ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ବରଗଡ଼ ତୋରାର ଗୋବିନ୍ଦ କୁମ୍ଭାରଙ୍କର ମୃତ୍ୟୁ ଘଟଣାକେ ଆଜି 4 ଦିନ ହେଇଗଲା। ଅଶାନ୍ତ ବରଗଡ଼ ଶାନ୍ତ ହେଲା, ଗୋବିନ୍ଦଙ୍କର ଚିତାର ନିଆଁ ଲିଭିଗଲା। କିନ୍ତୁ ପରିବାରର ହୃଦୟ ଆଉ ପେଟ୍‌ର ନିଆଁର କାହାକେ ଚିନ୍ତା ଅଛେ? ସେ ନିଆଁକେ ଶାନ୍ତ କରବାର୍ ଲାଗି ପରିବାର କାଣା କହୁଛେ? କେନ୍ ଅବସ୍ଥାରେ ଅଛେ ପରିବାର? ସବୁ ଟିକେ ନିକେ ଜାନବାର୍ ଲାଗି ଆଜି ବିଏନ୍ ନ୍ୟୁଜ୍ ପହଞ୍ଚିଥିଲା ତୋରାରେ ଥିବା ଗୋବିନ୍ଦଙ୍କର ଘରକେ। ଆମର୍ ସାଙ୍ଗରେ କଥା ହେଲା ବେଲେ ଗୋବିନ୍ଦଙ୍କର ଭାଇ ରାଗରେ କେତେଟା ମିଡିଆ ଉପରେ ଅଭିଯୋଗ କଲେ ଯେ ସେମାନେ ଭୁଲ ପ୍ରଚାର କରୁଛନ୍ ଯେ ପରିବାରକେ ଲକ୍ଷ ଲକ୍ଷ ଟଙ୍କା ମିଲିଛେ। ସୁନବେ ଆଗକେ। ଘରର୍ ନଅ ଜଣ ସଦସ୍ୟକେ ପୁଷୁଥିଲେ ଗୋବିନ୍ଦ। ଆଉ ଆଜି ସଭେ ଅସହାୟ ହେଇଯାଇଛନ୍। ଚାର୍ ଜଣ ଭାଇ ଅଛନ୍ ସେମାନେ, ଆଉ ସଭେ ତାଙ୍କର୍ ତାଙ୍କର୍ ପରିବାର ଚଲଉଛନ୍। ଆଗକେ ଦେଖବେ ଯେ ଗୋବିନ୍ଦର ଟିଫିନ୍, ଯେନ୍ଥିରେ ଖାନା ନେଇକରି କାମ କରି ଯାଉଥିଲେ ଗୋବିନ୍ଦ, ସେଟା ଦେଖେଇକରି କାନ୍ଦି ପକାଲେ ରୁବି। ଦେଖବେ ରନ୍ଧା ଘରେ ଲଗାବାର କବାଟ ଯେନ୍ଟା ପଡ଼ିକରି ଅଛେ, ଆଉ ସାରା ଘର ଖୁଜୁଛେ ଗୋବିନ୍ଦକେ, କିନ୍ତୁ ସବୁଦିନ ଲାଗି ଚାଲିଗଲେ ଗୋବିନ୍ଦ। ଆମକେ ବିଶ୍ୱସ୍ତ ସୂତ୍ରନୁ ଜଣା ପଡ଼ିଛେ ଯେ ବିଧବା ରୁବିକେ ଅତାବିରା ଏଫ୍‌ସିଆଇ ନେ ଚାକରି କରାବାର ଚେଷ୍ଟା କରାଯାଉଛେ ପ୍ରଶାସନ ତରଫନୁ। ଦେଖାଯାଉ ଆଗକେ କାଣା କାଣା ହଉଛେ। ବର୍ତ୍ତମାନ ସୁନୁନ୍, ଦେଖୁନ୍ ପରିବାରର ଦରଜ ଆଉ ଗୁଲଗୁଲା। ଜୁହାର, ମୁଇଁ କୈଲାଶ ସୁନା, ବିଏନ୍ ନ୍ୟୁଜ୍। ଆଜ୍ ଆମେ ତୁରା ଗାଁକେ ଆସିଛୁଁ। ଆମର୍ ଗୋବିନ୍ଦ କୁମ୍ଭାର ଘରର୍ ପରିବାର ସାଙ୍ଗେ ଭେଟ୍ କରିଛୁଁ। ଆସୁନ୍ ତାଙ୍କର ଦେଖମା ଯେ ତାଙ୍କର ଘରର୍ ଅବସ୍ଥାଟା କାଣା ଅଛେ। ମ୍ୟାଡାମ୍, ଆପଣଙ୍କର ପରିଚୟଟା ଟିକେ ଦଉନ୍। ନମସ୍କାର। ମୁଇଁ ଗୋବିନ୍ଦ କୁମ୍ଭାର, ତାଙ୍କର ବିଧବା, ଆଉ ସେଟା ମୋର୍ ବର। ରୁବି ମ୍ୟାଡାମ୍, ଗୋବିନ୍ଦ କୁମ୍ଭାରଙ୍କର ମୃତ୍ୟୁଟା ପୁରା ସଂସାର ଜାନି ସାରଲାନ। ତାର୍ ପରେ କାଣା କାଣା ଘଟଣା ଘଟିଛେ ଯେ ଆମକୁ ଟିକେ ଜଣାନ୍। ମୋର୍ ବରକେ ଆମେ ନେଇକରି ଥାନାକେ ଯାଉଥିଲୁ। ତାପରେ ଆମକୁ ସବୁଆଡୁ ଛେକେଇ ଦେଲେ। ତାରୁ ଆମେ ଆଗକେ ଆଗକେ ବଢନୁ, ସେମାନେ ଲାଠି ଚାର୍ଜ କରିଦେଲେ। ଆମର ଯେନ୍ ଦିଦିଟା ଅଛନ୍, ସେ ଦିଦିକେ ଏତେ ମାରି, ଏତେ ବାଜି ଯାଇଛେ ତାଙ୍କର ପଛାଡେ ଯେ ସେମାନେ ହସ୍ପିଟାଲରେ ଆଡମିଟ୍ ହେଇଛନ୍। ଆଉ ସେମାନଙ୍କର ଇହାଚିନି ଟ୍ରିଟମେଣ୍ଟ ଚାଲୁଛେ। ତଦନ୍ତ ଲାଗି ତାପରେ ପୋଲିସ ବାଲେ ଆସିଥିଲେ? ନାଇଁ। ହ୍ୟୁମାନ ରାଇଟ୍ସ ବାଲେ ଆସିଥିଲେ? ନାଇଁ। ସରକାରୀ ସୁବିଧା କିମ୍ବା ଭାରତ ପବ୍ଲିକର କୌଣସି ଏନ୍ତା ସୁବିଧା ପାଇପାରିଛନ୍? ମୁଇଁ ନାଇଁ ଜାନି, ମୋର୍ ଦିଅର୍ ଅଛନ୍ ଜିତେନ କୁମାର, ସେମାନେ ଜାନିଛନ୍। ଆଜ୍ଞା, ଆପଣଙ୍କର ପରିଚୟଟା ଦେଲେ। ମୋର୍ ନାଁ ଆଜ୍ଞା ଜିତେନ କୁମାର। ଆଉ ଯେନ୍ଟା ଧରା ପଡ଼ିଲେ ସେଟା ମୋର୍ ଦା ଗୋବିନ୍ଦ କୁମାର। ଆପଣ ସରକାରୀ ସୁବିଧା କାଣା ପାଇଛନ୍ ଇ ଆକ୍ସିଡେଣ୍ଟର ପରେ? ଆଜ୍ଞା, ସରକାରୀ ସୁବିଧା ଯେନ୍ଟା ଆମକୁ ଦେଇଥିଲେ, ସେମାନେ ଦେଇଛନ୍, ଲାଖେ ଟଙ୍କା ଦେଇଛନ୍ ଆଜ୍ଞା। ଆଉ ପ୍ଲସ୍ ଆପଣଙ୍କର ମିଡିଆ ବାଲେ ସେ ଜିନିଷ କେ ବି ଦେଖୁଛନ୍ ଯେ ବର୍ତ୍ତମାନ କିଏ କହୁଛନ୍ ଯେ 22 ଲାଖ ଦେଇଛେ, କିଏ କହୁଛେ 15 ଲାଖ ଦେଇଛେ ବୋଲି, ଏନ୍ତା ତୁମର ମିଡିଆ ବାଲେ ଆମକୁ ବଦନାମ କରୁଛନ୍ ଆଜ୍ଞା। ମୁଇଁ ବର୍ତ୍ତମାନ ସେ ଲାଖେ ଟଙ୍କା ଦେଲା ବେଲେ ମୁଇଁ ସେମାନଙ୍କୁ କହିଲି ଯେ ମତେ ଆପଣଙ୍କର ପଇସା ପତ୍ର କିଛି ଦରକାର ନାଇଁ, ମୁଇଁ ସବୁବେଳେ ଚାହୁଁଛି ଯେ ମୋର୍ ଭାଇର ନ୍ୟାୟ ଦରକାର। ଯେନ୍ ମାନେ ମୋର୍ ଭାଇକେ ମାରିଛନ୍ ସେମାନଙ୍କୁ ଫାଶୀ ହଉ, ସେମାନଙ୍କୁ ପୁରା ଡିସମିସ୍ କରି ଚାକିରିରୁ ପୁରା ବାହାର କରିଦଉନ୍ ବୋଲି ସେଇ ଜିନିଷଟା ମୁଇଁ ସେନୁ ଦାବି କରିଥିଲି। ଆଉ ସେମାନେ ବର୍ତ୍ତମାନ ଯେତେବେଳେ ଆମେ ସେନୁ ଏଫଆଇଆର ବି ଦେଲୁ, ଏଫଆଇଆର ଆମର ସେମାନେ ଗ୍ରହଣ ନାଇଁ କରି ସେମାନେ ଆଜି ସେମାନଙ୍କୁ ସେମାନେ ଟ୍ରାନ୍ସଫର କରିଦେଇଛନ୍। ଆଉ ସେମାନେ ଇଏ କରୁଛନ୍, ଏତ୍କି ବେଲେ ତକ୍ ସେମାନେ ତଦନ୍ତ ବି ନୁହେଁ କରି। ଆରେ, ଆପଣଙ୍କୁ ଯେନ୍ ଲାଖେ ଟଙ୍କା ଦେଲେ, ଆପଣ ଲାଖେ ଟଙ୍କା ହାତେ ଧରଲେ? ଆଜ୍ଞା, ସେ ସବୁ ଜିନିଷ ଲାଖେ ଟଙ୍କା ଯେତେବେଳେ ଦେଲେ, ତ ଆଜ୍ଞା, ମୁଇଁ ବି ସେଠୁ ଏଗ୍ରି ନାଇଁ ଥାଇ। ସେମାନେ କହିଲେ, ଯାହା ତ ଘଟିଗଲା, ଘଟିଗଲା କହିଲେ। ଆଉ ସେମାନେ ଏଇଟା କିଛି ନାଇଁ ଭାବ ଯେ ଆମେ ତୁମକୁ ସହଯୋଗ କରୁଛୁ, ଗୋଟେ ଆମେ ଆମର ହିସାବେ ଆପଣଙ୍କୁ ଏ ଲାଖେ ଟଙ୍କା ଦଉଛୁ, ନିଅ ବୋଲିକି ସେମାନେ ଇଏ କଲେ, ତାପରେ ମୁଇଁ ସେ ଜିନିଷଟା ଗ୍ରହଣ କରୁଛି ଆଜ୍ଞା। ଜିତେନ ବାବୁ, ଏଇଟା ଆମକୁ କହିବେ, ହ୍ୟୁମାନ ରାଇଟ୍ସ ବାଲେକର ହାତେ କେସ୍ ଦିଆ ହେଇଛେ, ସେମାନେ ଆପଣଙ୍କ ନିକେ ପହଞ୍ଚିଛନ୍? ଆଜ୍ଞା, ଏତେ ବେଲ ତକ୍ ହେଲାନ, ସେମାନଙ୍କର ଯଦି ଦିଆ ହେଇଛେ କେସ୍, ସେମାନେ ତ ବିଲକୁଲ ଇହାଦେ ନୁହେଁ ହେବା ତାର କିଛି ତଦନ୍ତ କରି। ଏତ୍କି ବେଲ ତକ୍ ଏତ୍କି ଟାଇମ୍ ବି ହେଲାନ, ମୋର୍ ଭାଇର ମରବା 3-4 ଦିନ ବି ହେଇଗଲାନ, ସେମାନେ ଏତ୍କି ବେଲ ତକ୍ ନାଇଁ ହେବା। ଆମର ନ ଖବର ଅଛେ ଯେ ଯେନ୍ ସାତ ଜଣ ପୋଲିସ ବାଲେ ଆସିଥିଲେ, ସେନୁ ଚାରି ଜଣକୁ ସସ୍ପେଣ୍ଡ କରାହେଇଛେ। ଆପଣ କାଣା କହୁଛନ୍ ସେ ବିଷୟରେ? ମୁଇଁ କହୁଛେଁ ଆଜ୍ଞା, ଯେ କି ସସ୍ପେଣ୍ଡ କଲେ କିଛି ଲାଭ ନାଇଁନ। ତାକର ଉପରେ ଏତେ ବଡ ଆକ୍ସନ ନଉନ୍, କଡ଼ି ସେ କଡ଼ି ସଜା ଦଉନ୍, ଆଉ ତାକୁ ଡିସମିସ କରାଯାଉ, ଯେ କି ଆଉ କାହାର ଘରେ ଏନ୍ତା ନାଇଁ କରୁନ୍, ଆଉ ତାକୁ ଫାଶୀ ଅର୍ଡର ମିଲୁନ୍। ମୋର ଏତ୍କି ତମକୁ ଅନୁରୋଧ ଅଛି। ପୀତାମ୍ବର ବେହେରା, ଭେଡ଼େନ ମାଖନୁ ବାଗଙ୍କର ମୃତ୍ୟୁରେ ଯେନ୍ ସମ୍ପୃକ୍ତ ଥିଲେ, ଇ କେସ୍ରେ ବି ତାଙ୍କର ନାଁ ଶୁନବାର୍କେ ମିଲୁଛେ, ସେ ଅଛନ୍ କାଏଁ? ଆଜ୍ଞା, ସେମାନେ ଏଇ କେସ୍ରେ ବି ସେମାନେ ବି ଅଛନ୍ ବର୍ତ୍ତମାନ। ସେମାନେ ଯେନ୍ଟା କି ଆମର ପୀତାମ୍ବର ବେହେରା ଯେନ୍ଟା, ସେମାନେ ଏଇ କେସ୍ରେ ବି ସେମାନେ ସାମିଲ ଅଛନ୍। ମାନେ ହେ ନାଇଟ୍ ଡ୍ୟୁଟିରେ ସେମାନେ ବି ଅଛନ୍। ଏଏସ୍ଆଇ ପୀତାମ୍ବର ବେହେରା, ଇ ଯେନ୍ ସାତ ଜଣ ପୋଲିସ ବାଲାକର ଭିତରେ ସେ ବି ମିଶିକରି ଥିଲେ କେଁ? ହଁ ଆଜ୍ଞା, ସେମାନେ ଥିଲେ, ପୀତାମ୍ବର ବେହେରା ସେମାନେ ବି ଥିଲେ ହେଇ ଦିନ, ହେ ନାଇଟ୍ ଡ୍ୟୁଟି ଏମାନେ କରୁଥିଲେ, ଏମାନେ ବି ନେଇଛନ୍ ଆଜ୍ଞା। କେନ୍ କେନ୍ ନେତା ଆପଣମାନଙ୍କର ଦୁଃଖ ଦରଦ ବୁଝବାର୍ ଲାଗି ଆପଣଙ୍କର ଇ ଦୁଃଖୀ ପରିବାରର ଏଠାନକେ ପହଞ୍ଚି ପାରିଛନ୍? ଆଜ୍ଞା, ଶୁଣୁନ୍, ବହୁତ ଲୋକ ତ ଏନ୍ତା ଆସିକରି ଆମର ଦୁଃଖ ଦରଦ ବୁଝିକି ଯାଇଛନ୍ ଆଜ୍ଞା। କିଏ କେନ୍ ନେତା ହନ୍, କାଣା ହନ୍, ସେତ୍କି ତ ଆମକୁ ଜଣା ନାଇଁନ। ସେମାନେ ସବୁ ଆସିଥିଲେ, ବର୍ତ୍ତମାନ ବୁଝି ବୁଝାକି ଯାଇଛନ୍। ତାଙ୍କରନୁ କିଛି ଆଶ୍ୱାସନା କିମ୍ବା କିଛି ଅର୍ଥ ପଇସା ହିସାବରେ କିଛି ସହଯୋଗ କରିଛନ୍? ନାଇଁ ଆଜ୍ଞା, ସେନ୍ତା କିଛି ସହଯୋଗ ମିଲି ନାଇଁ। ସେମାନେ ଆମକୁ ଯେନ୍ଟା କ୍ୱେଶ୍ଚନ୍ ଆମକୁ କଲେ ଯେ ଆପଣ କାଣା ଚାହୁଁଛନ୍, କାଣା ବୋଲୁଛନ୍, ଆମେ ସେମାନଙ୍କୁ ଖାଲି ଗୁଟିଏ ଉତ୍ତର ଦେଇଛନ୍ ଯେ ଆଜ୍ଞା, ଯେ କି ଆମର୍ ଭାଇକୁ ସେମାନେ ହତ୍ୟା କରିଛନ୍, ସେମାନଙ୍କୁ ପୁରା ଫାଶୀ ସଜା ହଉ, ଆଉ ସେ ପୁଲିସ ମାନଙ୍କୁ ତାମାନେ ଡିସମିସ୍ କରିକିରି ପୁରା ଚାକିରିରୁ ଗୋଲ ହଉ, ସେଟା ଆମେ ତାକୁ ଇନସାଫ ମାଗିଥିଲୁ। ଗୋବିନ୍ଦ କୁମାର କେନ କାମ କରୁଥିଲେ? ଆଜ୍ଞା, ସେ କାମ କରୁଥିଲେ ୱେଲ୍ଡିଂ ଗ୍ୟାରେଜରେ, ଆଉ ସେମାନେ ଘନ୍ ପିଟି ପୁଟା କରି ସେମାନେ କାମ କରୁଥିଲେ ଆଜ୍ଞା। ସେଟା ତାଙ୍କର କାମ, ସେଟା ଲେବର କାମ କରିକି ସେମାନେ ପରିବାର ପୋଷୁଥିଲେ ଆଜ୍ଞା। ଯେନ୍ଟା କି ମୋର୍ ଭାଉଜ, ମୋର୍ ମା ବାପା, ଟୋଟାଲ ପରିବାର ସେମାନେ ପୋଷୁଥିଲେ। ଆଉ ସେହି ଘରର ଆମର ମେରୁଦଣ୍ଡ ସେମାନେ ହେଇଥିଲେ। ଇହାଦେ ବର୍ତ୍ତମାନ ଆଜ୍ଞା ସେମାନେ, ବର୍ତ୍ତମାନ ଇହାଦେ ସେମାନେ ନାଇଁନ, ଇହାଦେ ପରିବାର ଆମର କେନ୍ତିକି ଚଲବା ଆଜ୍ଞା? ଆପଣ କାଁ କାମ କରୁଛନ୍ ଆଜ୍ଞା? ଆଜ୍ଞା, ମୁଇଁ ଲେବର କାମ କରସି, ଆଉ ମୋର୍ ବି ଅଛନ୍ ଦୁଇଟା ଛୁଆ, ମୋର୍ ସ୍ତ୍ରୀ ଅଛନ୍ ଆଜ୍ଞା, ଆଉ ସେମାନଙ୍କୁ ମୁଇଁ ଦେଖୁଥିଲି, ଆଉ ବାକି ସେ ଟୋଟାଲ ପରିବାର ସେ ପୋଷୁଥିଲା। ପରିବାରର ଭବିଷ୍ୟତ ଆଗକେ କାଣା ହେବା, ଆପଣ କାଣା ଭାବୁଛନ୍? ଆଜ୍ଞା, ଯେହେତୁ ସେ ସବୁ ପରିବାର ଚଲଉଥିଲା, ବର୍ତ୍ତମାନ ସେ ଇହାଦେ ନାଇଁନ ଆଜ୍ଞା, ତ ଆଗକେ ସବୁ ମତେ ପୁରା ଅନ୍ଧାରି ଦିଶୁଛେ ଆଜ୍ଞା, ଅନ୍ୟ କିଛି ଦିଶୁନି। ଆଗକେ କାଣା ହେବା? ଗୋବିନ୍ଦ ବାବୁଙ୍କର ମୃତ୍ୟୁକେ ନେଇକରି କୌଣସି ପ୍ରକାର ରାଜନୀତି କରାଯାଉଛେ ବୋଲିକରି ଆପଣ ଜାଣିଛନ୍ କେଁ? ନାଇଁ ଆଜ୍ଞା, ମତେ ହେନ୍ତା କିଛି ଜଣା ନାଇଁନ, ଆଉ ହେନ୍ତା କରୁଥିବେ ବୋଲି ମତେ ବି ଟିକେ ଏତ୍କି ବିଶ୍ୱାସ ନାଇଁନ। ଯେନ୍ ତାର୍ ମାନେ ଆଜ୍ଞା ମାନେ ବି ମୋର୍ ସପୋର୍ଟରେ ଆଉଛନ୍ ଆଉ ମୋର୍ ସପୋର୍ଟରେ କିଛି ଏତ୍କି ଆନ୍ଦୋଳନ କରୁଛନ୍, ସବୁ ଲଢୁଛନ୍, ମୁଇଁ ସେମାନଙ୍କୁ ଅନୁରୋଧ କରୁଛେଁ ଯେ ସମସ୍ତେ ଏକ ହେଇକରି ଯେନ୍ତା ମୋର୍ ଭାଇକେ ନ୍ୟାୟ ଦିଲେଇ ପାରବେ, ସେ ଜିନିଷଟା ସବୁବେଲେ ସେମାନେ କରୁନ୍। ଯେନ୍ତା ଆମର୍ ମୋର୍ ଦା ଗୋବିନ୍ଦାର ଯେନ୍ତା ହତ୍ୟା କରାହେଇଛେ, ଯେନ୍ତା ତାହାକେ ଆମର୍ ଟୋଟାଲ ପରିବାରକୁ ନ୍ୟାୟ ମିଳିବା, ସେନ୍ତା ସମସ୍ତେ ଏକ ହେଇକରି ନ୍ୟାୟ ଦିଲୁନ୍ ଆଜ୍ଞା, ଏତ୍କି ମୋର୍ ଅନୁରୋଧ ଅଛି। ମୋର୍ ନାଁ ଚଞ୍ଚଲା କୁମାର, ମୁଇଁ ଗୋବିନ୍ଦା କୁମାରର ମା ଏ। ଗୋବିନ୍ଦ କୁମାର ଘରେ କେତେ ଲୋକଙ୍କୁ ପରିବାରକେ ପୋଷା ଚଲୁଥିଲେ? ନଅ ଲୋକ। ଗୋବିନ୍ଦ କୁମାର କେତେ ଜଣ ପରିବାରକୁ ପୋଷା ପୋଷଣ କରୁଥିଲେ ମା, ଟିକେ କହେବ? ନଅ ଲୋକେ। ନଅ ଲୋକକୁ? ହଁ। ବର୍ତ୍ତମାନ କେନ୍ତା କରି ଆଗକେ ଚଲବ, କାଣା କିଛି ରାସ୍ତା ଅଛେ? ସେଟା କିଛି ତ ଆଜ୍ଞା ଜାନି ନାଇଁ, ଭଗବାନ ମହାପୁରୁଷ ଜାନବେ। ମା, ଆପଣଙ୍କର ନାଁ ପରିଚୟ ଟିକେ ଦେଲେ। ମୋର୍ ନାଁ ଭୂମି ଶତାବ୍ଦୀ। ଆପଣ ଗୋବିନ୍ଦାର କାଣା ଲାଗସନ୍? ଆମେ ପଡ଼ୋଶୀ ଲୋକ। ପଡ଼ୋଶୀ ଆନ୍ ତାଙ୍କର? ହଁ। ବେଲେ ଗୋବିନ୍ଦ କୁମାର କେନ୍ ଟାଇପର ଲୋକ ଥିଲେ? ବହୁତ ଭଲ୍ ପିଲାଟେ ଥିଲା। ବହୁତ ଭଲ। ପଡ଼ୋଶ ପଡ଼ୋଶ ସମସ୍ତଙ୍କର ସାଙ୍ଗେ ସମ୍ପର୍କ ଭଲ ଥିଲା? ହଁ। କହ ତ ମା, ଗୋବିନ୍ଦ କୁମ୍ଭାର ତାଙ୍କର ଘରର ସମସ୍ତେ ପରିବାରକୁ ତାପନେ ଏକଲା ପୁଷୁଥିଲେ ବୋଲିକିରି କହୁଛନ୍, ଇଟା ସତ୍ ହେ? ହଁ, ଏକଲା ପୁଷୁଥିଲା। ହେନ୍ତା ପୁଅ କାହିଁ ପାଏବ ଆଜ୍ଞା, ଏତ୍କି ଭଲ ଭାଇଟେ ଥିଲା ଯେ ଏକଲା ଝି ବହ ଗଲେ ଦେଖି ପାଇଲେ ଅଟୋ ଭଡ଼ା କରି କରି ଆମକୁ ପଠଉଥିଲା। ଏକଲା କାହିଁ ଯାଉଛ ଝିଅ ପିଲାମାନେ ବୋଲିକରି। ଅମକା କି ଢିମକା ଜାଗା ଯାଉଛୁ ବେଲେ ଅଟୋ କରି କରି ପଠଉଥିଲା। ଗାଡ଼ି ମଟର ନାଇଁ ପାଉଥିଲେ, ଭଡ଼ା ନିଜେ କରି କରି ଆମକୁ ପଠଉଥିଲା। ଏତେ ଭଲ। ବାବୁ, ତୁମର ପରିଚୟଟା ଦିଅ। ପରିଚୟ ତୁରା ତଲିପଡ଼ା, ରାଜକୁମାର ଲୋହା। ଗୋବିନ୍ଦ ସାଙ୍ଗରେ ତୁମର କାଣା ସମ୍ପର୍କ ଥିଲା ବାବୁ? ସେଟା ମୋର୍ ସାଙ୍ଗ ଥିଲେ, ତାକର୍ ସାଙ୍ଗେ ଆମେ କାମ, ଆମର୍ ମିସ୍ତ୍ରୀ ଥିଲେ, ତାକର୍ ସାଙ୍ଗେ ଆମେ କାମ ଯାଉଥିଲି। ବେଲେ ମୋର୍ ସାଙ୍ଗ ସେଟା ମୋର୍। ବେଲେ କେନ୍ ଟାଇପର ଲୋକଟା ଥିଲେ ସିଏ? କେନ୍ ଟାଇପର ଥିଲେ ବେଲେ ଭଲ୍ ଥିଲେ ସେମାନେ, ଭଲ୍ ଦାସ ଦିଅନ୍। ତାକର୍ ପିଲାମାନଙ୍କର ମଦତ ବି କରୁଥିଲେ ସେମାନେ। କେନ ଭୁଲ୍ ହେଇଗଲେ ସେମାନେ ଆଗ ଯାଇକରି ସେ କମ୍ପ୍ରମାଇଜ ବି କରିପାରୁଥିଲେ ସେ ଦାଦା। ସେଥିର୍ଲାଗି ବୋଲେ ତାକର୍ ଏଇ କାମ ମାନେ ସେଠି ଫସି ଯାଇଛନ୍। ଆମର୍ ଗୋବିନ୍ଦା ଭାଇ ମୋର୍ ସାଙ୍ଗ ଯେନ୍ଟା ଅନ୍, ତାକର୍ ସାଙ୍ଗେ ବହୁତ ଭୁଲ୍ କାମଟେ ବି ହେଇଛେ, ଆମେ ସେଟା ନେଇ ମାଗୁଛୁଁ। ତ ଆମେ ପୁଲିସ୍ ମାନେ ରାତି ନେଇ।